ଏ ପିଲେ, ଏ ପିଲେ, ହବ ଶଲେ ଉଠ ନାଇଁ ଯେ, ତମକେ କାଣା ଦେଖବାର୍ ଲାଗି ନକର୍ ରଖମି? ଶଲେ, ଖାଲି ମୋରଟା ଖାତେ ହୋ, ଆର୍ ଗଦା ଗଦା ବାଟ୍ ଡାଁଡ୍ ହକତେ ହୋ। ହବ ଏ ମାଖନୁ, ତୁଇ ମୋର୍ ଛୁଆକେ କାଁ ଲାଗି ପିଟଲୁ ବୋ ଶଲା? ଆର୍ ଦିନେ ଯଦି ପିଟିଛୁ ଜାନଲି। ମୁଇଁ ନାଇଁ ପିଟି ରେ ବୁଆ। ହବ, ତୁଇ ନାଇଁ ପିଟି, ଆର୍ କାଁ ତୋର୍ ବୁଆ ପିଟଲା? ହବେ, ତମର୍ ଭିତରୁ କିଏ ଚୁଗଲି କାମ କରତା ହେ? କହ, ଛୋଡ଼େଙ୍ଗେ ନେଇ। ଆହାର୍ ଥରେ ଯଦି ମୋର୍ ଛୁଆକେ ପିଟଲୁ, ତତେ ହାନି ଦେମି। ଆମର୍ ଦାଦା କଥା କଇବେ, ଧ୍ୟାନ ସେ ଶୁନୁନ୍। ଏ ମୋର୍ ଭୁଗାପାଲିର୍ ଗାଁ ଲୁକେ, ମୋର୍ ମୁଡ଼େ ତମେ ଟୁପଲି ପିନ୍ଧେଇଦେଲ, ମତେ ମାରିଦେଲ ରେ ପୁହେ। ହଏ ଗୋ, ତମେ ପରେ ରାତି ଖଟୁ ନାଇଁ ଉଠ, ଆର୍ ଖଟେ ସୁ ସୁ କରିଦେସ, ସତେ କି ଗୋ? ହଁ ରେ ମୋର୍ ଛୁଆ, ଓହୋ, ଲେଟିନ୍ କେ ଯିମି ବୋ, ଆର୍ ଗନ୍ଧି ଗନ୍ଧି ମରମି। ହଁ, ସଭେ ମୋର୍ ଭାଇ ବହେନ୍ ମାନେ, ଆଜ୍ ଠାନୁ ଆଜ୍ଞା କହୁଛନ୍ ଘରେ ହଗବ। ହବ କାଁ ବଏଲୁ, ତତେ ବାଣ୍ଡି ଖାଡ଼ି ଟୁଇଁ ଟୁଇଁ ମାରମୁ। ସରି ମୋର୍ ଗାଁ ମାର୍ ଲୁକେ, ମୋର୍ ଦଦା ଟୁକେଲ୍ ନାଇଁ ପାଇବାର୍ ଯେ ପାଗଲ। ହବ ଏ ଶଲା, ମୁଡ଼େ ବାଲ୍ ନାଇଁ କି ଗୁଡ଼େ ବାଲ୍ ନାଇଁ, ଶଲା, ମୋର୍ ନାତିନ୍ କେ ଲାଇନ୍ ମାରୁଛୁ, ଶଲା, କାଁ ଭାବଲୁ ରେ ତୁଇ? ସରି, ସରି ମ୍ୟାଡମ୍, ମୋର୍ ମୁଡ୍ ମେ ବାଲ୍ ନେଇ ହେ। ତମେ ବି ଚାନ୍ଦଲିଟା ଏତକର୍, ତମକେ ଲାଇନ୍ ମାରମି, କାଁ ବୋଲଛ?